ହ୍ୟାଲୋ ଭାଇମାନେ, ଫେର୍ ଗୁଟେ ନୂଆ ବ୍ଲଗ୍ ଭିଡିଓକେ ଆପଣମାନକୁ ମୁଇଁ ସ୍ୱାଗତ କରୁଛେଁ। ମୁଇଁ ଆଜ୍ ଆମର୍ ଖେତ୍କେ ଆସିଛେଁ, ଆମର୍ ଖେତ୍ ଦେଖାମି। ଦେଖୁନ୍, ଇହାଦେ ମୁଇଁ ଖେତ୍ ଖୋଲା ଭିଡିଓ ମାନେ, ଏନ୍ତା ବ୍ଲଗ୍ ମାନେ ଆପଣମାନକୁ ଦେଖାମି। ପଛେ ମୁଇଁ ନୂଆ ନୂଆ ଜାଗା ମାନକୁ ଯାଇକରି ନୂଆ ନୂଆ ଜାଗାର ଭିଡିଓ ମାନେ ବ୍ଲଗ୍ ଭିଡିଓ ଆପଣମାନକୁ ମୁଇଁ ଦେଖାମି। ତ ଏଜ୍ ଆପଣମାନକୁ ମୁଇଁ ଆମର୍ ଖେତ୍ ଦେଖାମି, କାଣା ଚାଷ୍ କରାହେଇଛେ, କେନ୍ତା ହେଇଛେ। ତ ଚାଲୁନ୍ ଦେଖମା। ତ ଭାଇମାନେ, ଇଟା ହଉଛେ ଆମର୍ ଖେତ୍, ଧାନ୍ ଚାଷ୍ କରାହେଇଛେ, ଆପଣମାନେ ଦେଖିପାରୁଥିବେ। ଧାନ୍ ଇଟା କରାହେଇଛେ। ସେଟା ସେତ୍କି ଦୂର୍ ନେଇକରି ଇଟା ମାନେ ଯେନ୍ ଅଛେ, ଧାନ୍ ଯେନ୍ ଦିଶୁଛେ, ଇଟା ସବୁ ଧାନ୍ ଚାଷ୍ କରାହେଇଛେ। ଆଉ ସେ ଜାଗାରେ ଯେନ୍ ହ୍ୱାଇଟ୍ ଦିଶୁଛେ, ସେଟା ପୁଟଲ୍ ଜଗା ହେଇଛେ। ତ ଆସୁନ୍, ସେ ଆଡ଼କେ ଯିମା, ବୁଲମା। ଆକ୍ଚୁଆଲି ଭାଇମାନେ, ଗାଁର ପରିବେଶରେ ଯେନ୍ତା ଶାନ୍ତ ଶିଷ୍ଟ ଲାଗ୍ସି, ଯେନ୍ତା ଶାନ୍ତ ଶିଷ୍ଟ ପରିବେଶ ଥିସି, ରହବାର୍ ଲାଗି ବହୁତ ଭଲ୍ ଲାଗ୍ସି, ଶାନ୍ତି ଲାଗ୍ସି। ଆରୁ ଇ ଏନ୍ତା ଶାନ୍ତ ଶିଷ୍ଟ ପରିବେଶଟା ଆପଣମାନେ କେନ୍ସି ଟାଉନ୍‌କେ ଯାଉନ୍ କି ବଡ଼ ବଡ଼ ସହର୍ ମାନକୁ ଯାଉନ୍, କେହିଁ ନାଇଁ ମିଲିପାରେ। ତ ଭଲ୍ ଲାଗ୍ସି, ହେନ୍ତା କିଛି ସୋର୍ ସରାବା, ତାମାନେ କିଛି ନଏଜ୍ ନାଇଁ ଥାଏ, ଜାଗା ମାନେ ପଲ୍ୟୁସନ୍ ଫ୍ରି ଥିସି। ତ ଖେତ୍ ମୁଇଁ ଆପଣମାନଙ୍କୁ ଦେଖାବାର୍ ଲାଗି ଆନିଛେଁ, ଆସୁନ୍ ଦେଖମା। ଇଟା ଧାନ୍ ଚାଷ୍ କରାହେଇଛେ, ଭଲ୍ ହେଇଛେ ବାଗିର୍ ଲାଗୁଛେ। ତ ଦେଖିନ୍, ଆପଣମାନେ କମେଣ୍ଟ କରି କରି କହେବେ କେନ୍ତା ହେଇଛେ ଧାନ୍। ଇଟା ବି ଧାନ୍ କରାହେଇଛେ, ଦେଖୁନ୍ ଭାଇମାନେ। ତ କମେଣ୍ଟ କରି କରି ବତାବେ କାଣା ଭିଡିଓରେ ଖରାପ୍ ଅଛେ କି ଭଲ୍ ଅଛେ, ଆଉ ଧାନ୍ ବି କେନ୍ତା ହେଇଛେ ବତାବେ। ତ ଆସୁନ୍ ଯିମା, ସେ ଜାଗାରେ ଯେନ୍ ପୁଟଲ୍ ଅଛେ ସେଟା ଆମେ ଦେଖମା। ତ ଭାଇମାନେ, ମୋର୍ ପଛକେ ଦେଖି ପାରୁଥିବେ, ପୁଟଲ୍ ଜଗା ହେଇଛେ ଇଟା। ଦେଖୁନ୍, ଇଟା ତ ନୂଆ ପୁଟଲ୍ ଚାଷ୍ କରାହେଇଛେ, ହେଥିର୍ ଲାଗି ଲହ ନୁହେଁ ହେବାର୍ ତେଲ୍। ଆଉ ଆଗକେ ଅଛେ ସେଟା, ଟିକେ ଆଗରୁ କରାହେଇଛେ, ସେଥି ଲହ ହେଇକରି ଫଲ୍ ଫଲ୍ଲାନ ବି, ପୁଟଲ୍ ବହୁତ ଫଲ୍ଲାନ, ଆରୁ ବିକା ବୁକି ବି କଲୁନ। ତ ସେ ଜାଗାରେ ଦେଖମା, ଇଟା ତ କିଛି ନୁହେଁ ହେତେଲ୍। ତ ଆଗକେ ଇଟା ଯେନ୍ ଅଛେ, ଇଟା ମାନେ ଆସୁନ୍ ଦେଖମା ଟିକେ। ତ ଭାଇମାନେ, ଇଟା ହଉଛେ ସେ ପୁଟଲ୍ ବେର୍। ଆକ୍ଚୁଆଲି ପୁଟଲ୍ ଜଗାବାର ପ୍ରକ୍ରିୟା ମାନେ ତାର୍ ପ୍ରୋସେସ୍ ହଉଛେ, ପହେଲା କଣ୍ଡାକେ, ପୁଟଲ୍‌ର କଣ୍ଡା, ଏନ୍ତା ଗଛ୍ ମାନେ ପୁରୁଣା ଗଛ୍ ଯେନ୍ ଥିସି, ତାର୍ କଣ୍ଡା ଭିତରେ ବାହାରସି, ସେଟା କୁଡ଼ି କରି ଏନ୍ତା ଇ ଯେନ୍ ଗାର୍ ମାନେ ଅଛେ, ଇ ଜାଗାରେ ପଟା ଯାଏସି। କିଛି ଦିନ ପରେ ଗଛ୍ ହେସି, ଟିକେ ଟିକେ ବଢ଼ସି, ଆରୁ ବଢ଼ି ସାରିଲା ପରେ ଯେନ୍ ଲହ ଯାଏସି, ସେ ଲହକେ ଏନ୍ତା ଜାଲ୍ ମାନକେ ରଖବାର୍ ଲାଗି ଜାଲ୍ ଟଣା ଯାଏସି। ତ ଏନ୍ତା ମଝି ମଝି ଯେନ୍ ଗୁଟେ ଗୁଟେ ପିଲର୍ ଦେଖୁଛନ୍ ଆପଣମାନେ, ଇଟା ଯେନ୍ ଗୁଟେ ଗୁଟେ ପିଲର୍ ଦେଖୁଛନ୍, ଏଟା ମଝି ମଝି ଗଡ଼ା ଯାଏସି, ଆରୁ ଏନ୍ତା ମଝି ଜାଲ୍‌କେ ଟାନସନ୍। ତ ଯାହାଦ୍ୱାରା ସେ ଗଛ୍‌ର ଲହ ଯେନ୍ ଥିସି, ସେଟା ଆସିକରି ଏନ୍ତା ଲହ ଏଥି ରହେସି। ଆଗ କାଣା ହଉଥିଲା, ଗଛ୍ ଗାଡୁଥିଲେ, ମଝି ସବୁଆଡ଼େ ଗଛ୍ ଗାଡୁଥିଲେ, ଜାଲ୍ ନାଇଁ ଦେଇକରି, ଆଗୁ ଏନ୍ତା ଜାଲ୍ ନାଇଁ ଦେଇକରି ଗଛ୍ ଗାଡୁଥିଲେ। ଆରୁ ସେ ଗଛ୍ ମାନେ ଗଛ୍ ହଉ କିମ୍ବା ସେ ବାଉଁଶ୍ ବୁଟା ଯେନ୍ ଥିସି, ବାଉଁଶ୍ ଏନ୍ତା ଗାଡୁଥିଲେ, ଆରୁ ସେ ଲହଟା ସେ ଉପରକେ ଚଢ଼ିକରି ତାର୍ ଫଲ୍ ଦଉଥିଲା, ଏନ୍ତା ପୁଟଲ୍ ଫଲୁଥିଲା। ଏନ୍ତା ଲହ ଜିନିଷ୍ ମାନେ ଯେନ୍ଟା ବି ହେଲା, ପୁଟଲ୍ ହେଲା, କର୍ଲା ହେଲା, ଝୁଲେର୍ ହେଲା, ଇ ଜିନିଷ୍ ମାନେ ରାଞ୍ଜ ଗଡ଼ା ଲାଗ୍ସି। ଆମେ ରାଞ୍ଜ ବୋଲସୁଁ ଏଟାକେ। ତ ବର୍ତ୍ତମାନ ସେ ରାଞ୍ଜର ବହୁତ ଅସୁବିଧା, ଅଭାବ ଲାଗି ଇହାଦେ ବର୍ତ୍ତମାନ କାଣା କରୁଛନ୍, ଇହାଦେ କାଣା କରୁଛନ୍, ଏନ୍ତା ମଝି ମଝି ଖାଲି ଗୁଟେ ଗୁଟେ ଗଛ୍ ଗାଡ଼ି ନଉଛନ୍, ଗଛ୍ ହଉ କିମ୍ବା ବାଉଁଶ୍ ହଉ, ଏନ୍ତା ପିଲର୍ ବାଗିର୍ ଗାଡ଼ି ନଉଛନ୍ ଆରୁ ମଝି ଏନ୍ତା ଜାଲ୍ ଟାନି ନଉଛନ୍, ଏନ୍ତା ଜାଲ୍ ଟାନି ନଉଛନ୍, ଯାହାଦ୍ୱାରା ଏଟା ବି ବହୁତ ବେଟର୍ ଅଛେ, ଭଲ୍ ଅଛେ ଚାଷୀମାନଙ୍କର୍ ଲାଗି। ତ ଆରୁ ଇଟା ତ ଏନ୍ତା ହେଇଛେ, ତ ଏନ୍ତା କରାହେସି, ଏନ୍ତା ମଝି ମଝି ଏନ୍ତା ନାଲା ମାନେ ଛଡ଼ା ହେସି, ଯାହାଦ୍ୱାରା ପାଏନ୍ ଯାଏସି ଆଏସି, ଆରୁ କେନ୍ ସେ ଉଷ ଉଷା ମାରବାର୍ ଲାଗି କେନ୍ସି କୀଟନାଶକ ଉଷ ହେଲା କି ଭିଟାମିନ୍ ହେଲା, ଯେନ୍ଟା ବି ହଉ, ମାରବାର୍ ଲାଗି ଇ ଭିତରେ ଆୟା ବାୟା ହେବାର୍କେ ପଡ଼୍ସି। ତ ଏନ୍ତା ଛଡ଼ା ହେଇଥିସି। ତ ପୁଟଲ୍ ଇଟା ଫଲିଛେ ଦେଖୁନ୍। ଆକ୍ଚୁଆଲି ପୁଟଲ୍ ଇହାଦେ ଟିକେ କମ୍ ଅଛେ, କାଁ କରି ବେଲେ 2-3 ଦିନ ଆଗରୁ ପୁଟଲ୍ ତୁଲା ହେଇଛେ, ତ ବେଶୀ ନାଇଁ ଦିଶବାର୍। ଯେନ୍ଟା ବି ଅଛେ, ଫିର୍ ବି ଆସିଯିବା, ଦିନେ 2 ଦିନ ପରେ ଆସିଯିବା। ଦେଖୁନ୍। ଦେଖୁନ୍, ପୁଟଲ୍ ଏଭେ ତୁଲା ହେଇଛେ ତ, ସେଥିର୍ଲାଗି ଟିକେ କମ୍ ଦିଶୁଛେ, ବେଶୀ ନାଇଁ ଦିଶବା। ତ ଇ ହିସାବେ ପୁଟଲ୍ ଚାଷ୍ କରାଯାଏସି। ଆଉ ଆମର୍ ଖେତ୍ ନ ପୁଟଲ୍ ଜଗେଇଛୁ, ଧାନ୍ ଜଗା ହେଇଛେ, ମାନେ ଧାନ୍ ଚାଷ୍ କରାହେଇଛେ। ଆଉ ଇ ହିସାବେ ଅଛେ ଆମର୍ ଖେତ୍। ତ ଭାଇମାନେ, ଗୁଟେ ଚାଷୀଟେ ହେଲେ କେତେ ତାର୍ ମେହନତ୍ ଥିସି, କେନ୍ତା କରି ସେ ତାର୍ ଫିଲ୍ଡକେ, ତାର୍ ଯେନ୍ ଜମିନ୍ ଥିସି, କେନ୍ତା କରି କେତେ ସଫା ସୁତରା କରି କରି ସେ ଚାଷ୍ଟେ କରସି, ଆପଣମାନେ ଭଲ୍ ଭାବେ ଜାନିଥିବେ କି ଯଦି ନାଇଁ ଜାନିଥିଲେ ବି ଭିଡ଼ିଓ ଦେଖିକରି ଆପଣମାନେ ବୋଧେ ଜାନିପାରବେ। ଇଟା ଦେଖୁନ୍, ଇ ହିସାବେ ଚାଷ୍ କରାହେଇଛେ। ନାଲା ମାନକେ ଆକ୍ଚୁଆଲି ଲଟା ନାଇଁ ରହେବାର୍ କଥା, ପୁରା ସାଫ୍ ସୁତରା ରହେବାର୍ କଥା। ତ ସାଫ୍ ଅଛେ, ଆଉ ଗୁଟେ ଗୁଟେ ଯେନ୍ ଅଛେ ହେଟା ବି ଚଲି ଯିବା ହେତ୍କି। ଏନ୍ତା ସାଫ୍ ସୁତରା ରହେବାର୍ କଥା, ଯାହାଦ୍ୱାରା ଯିବାର୍ ଆସବାର୍ ଲାଗି ହେଲା, କିଛି ପ୍ରୋବ୍ଲେମ୍ ନାଇଁ ରହେ, କିଛି ତାମାନେ ଡର୍ ନାଇଁ ଥାଏ। କିନ୍ତୁ ସାପ୍ କଟିଆ ଯଦି ଅକସ୍ମାତ୍ ଭିତରେ ଯଦି ଲଟା ଜଗଡ଼ା ଥିବା ବେଲେ ସାପ୍ ସୁପା ଲୁକିକରି ରହିଯାଇଥିବେ, ଚାବି ନେବେ, କାଣା ହେବା, ଅନେକ କଥା ଥିସି। ତ ଇ ହିସାବେ ଏନ୍ତା ସାଫ୍ ରହେବାର୍ କଥା। ବହୁତ ସାଫ୍ ସୁତରା ହେଇଛେ, ଯାହା ବି ହେଇଛେ, ଯେତ୍କି ବି କରି ପାରିଛୁଁ। ଆଉ ଇଟା ଝୁଲେର୍ ଟିକେ ବେର୍ ଜଗା ହେଇଛେ, ଦେଖୁନ୍, ଖାଇବାର୍ ଲାଗି। ଝୁଲେର୍ ବି ଏବେ ତୁଲା ହେଇଛେ, ହେଥିର୍ ଲାଗି ନାଇଁ ଦିଶବାର୍ ଜହ, ବାକି ଫଲସି, ଏନ୍ତା ରାଞ୍ଜ ଗଡ଼ା ହେସି ଝୁଲେର୍ରେ ବି। ଦେଖୁନ୍। ଛୋଟ୍ ଛୋଟ୍ ଯେ କଷି ହେଇଛେ ଝୁଲେର୍ ମାନେ। ଏଟା ଏଭେ ତୁଲା ହେଇଛେ ତ, ବେଲେ ହେଥିର୍ ଲାଗି କଷି ମାନେ ଦିଶୁଛେ ଖାଲି, ବଡ଼ ବଡ଼ଟା ବେଶୀ ନାଇଁ ଦିଶୁବାର୍। ଦେଖୁନ୍। ତ ଏନ୍ତା ହିସାବେ ଗୁଟେ ଚାଷୀଟେ ଚାଷ୍ କରସି, ବହୁତଟେ ମେହନତ କରିଥିସି, ହେଲେ ତାର୍ ରେଟ୍ ଯେନ୍ ଟାଇମ୍ରେ ବିକଲା ବେଲକେ ତାର୍ ରେଟ୍ ବହୁତ କମ୍ ଥିସି। ଫିର୍ ବି ଦୁନିଆର୍ ଲୋକ୍ ନାଇଁ ବୁଝନ୍, ଆରୁ ଚାଷୀର୍ ଉପରେ ବହୁତ ଅନ୍ୟାୟ ଅତ୍ୟାଚାର କରିଥିସନ୍, ଯାହାଦ୍ୱାରା ଫିର୍ ବି ସେ ସହି କରି ଫିର୍ ତାର୍ କାମ୍ ଫିର୍ ସେ ନିଜେ ନିଜର୍ ଉପରେ ନିର୍ଭର କରି କରି କରିଥିସି ଚାଷ୍। କାହାରିର୍ ଉପରେ ଭରସା ନାଇଁ ରଖିଥାଏ, କାହାରିର୍ ଉପରେ ବିଶ୍ୱାସ ନାଇଁ ରଖିଥାଏ। ଯେଭେ ହେଲେ ଦିନେ ନ ସେ ଭଲସେ ତାର୍ ଯେନ୍ ଚାଷ୍ କରିଥିବା ଜିନିଷ୍କେ ବିକ୍ମି, ଆରୁ ଯେନ୍ଟା ତାର୍ ପାଉଣା ଯେତ୍କି ବି ତାର୍ ଇଟା ମିଲବା ବୋଲିକରି ଚାଷ୍ କରିଥିସି। ହେଲେ ଫେର୍ ବି କମ୍ ହେଇଯାଇଥିସି ସେଥିର୍ ରେଟ୍ ମାନେ। ତ କାଁ କର୍ମା, ଏନ୍ତା ହଉଛେ ଚାଷୀର୍ ଲାଇଫ୍ଟା। ତ ମୁଇଁ ବି ଗୁଟେ ଚାଷୀ ଘରର୍ ଏ ଭାଇମାନେ, ତ ମୁଇଁ ବୁଝି ପାରିଛେଁ, ଜାନି ପାରିଛେଁ ସେ ଜିନିଷ୍ଟା କାଣା ହେଇଛେ, କେନ୍ତା ହେସି ଯେ। ବହୁତ ମେହନତ କଲା ପରେ ବି ଠିକ୍ ପାଉଣା ନାଇଁ ମିଲେ, ତାର୍ ମୂଲ୍ୟ ନାଇଁ ମିଲେ, ମୋର୍ କହେବାର୍ ହିସାବେ। ଇଟା ଦେଖୁନ୍, ଏନ୍ତା ହିସାବେ ପୁଟଲ୍ ଯାଇକରି ଉପରକେ ତାର୍ ଲହକେ ଏନ୍ତା ସବୁଆଡ଼କେ ବିଛେଇ କରି ପୁଟଲ୍ ମାନେ ଫଲସି। ଇଥିର୍ ରେଟ୍ଟା ଆକ୍ଚୁଆଲି ଟିକେ ଇହାଦେ କମ୍ ଅଛେ, କାଁ କରି ବେଲେ ଇହାଦେ ବର୍ତ୍ତମାନକେ ବହୁତ ପୁଟଲ୍ ବାହାରୁଛେ, ଇଟା ସିଜନ୍ ଏ ପୁଟଲ୍ ବାହାରବାର୍। ବାକି ସବଜି ମାନେ ଇହାଦେ ରେଟ୍ ଅଛେ, କାଁ କରି ବେଲେ ରେଟ୍ ଅଛେ, ଇହାଦେ ବାକି ସବଜି ମାନେ ବେଶୀ ନାଇଁ ବାହାରବାର୍, ତ ସେଥିର୍ ଲାଗି ରେଟ୍ ଅଛେ। ଆରୁ ଇଟା ଟିକେ ବେଶୀ ବାହାରୁଛେ, ସବୁବେଲେ ବାହାରସି। ତ ଇଟା ଆକ୍ଚୁଆଲି ଇଥିର୍ ପ୍ରୋସେସ୍ ଅଛେ, ଥରେ ଯଦି ଆମେ ପୁଟଲ୍ ଚାଷ୍କେ କଲା ବେଲେ, ଥରେ ଯଦି ପୁଟଲ୍ ଚାଷ୍କେ ଆମେ କଲା, ତ ଇଟା ଗଲା ନେକ୍ସଟ 3 ବରଷ ଲାଗି, ନେକ୍ସଟ 3 ବରଷ ଲାଗି ଇଟା ପୁଟଲ୍ ବାହାରୁଥିବା। ଖାଲି ମଝି ମଝି କାମ୍ କରବାର୍କେ ପଡୁଥିସି, ତାର୍ କେୟାର କରବାର୍କେ ପଡୁଥିସି, କୀଟନାଶକ ଔଷଧ ହେଲା, ଭିଟାମିନ୍ ହେଲା, ତାର୍ ତାହାକେ ଯେନ୍ଟା ଲାଗ୍ବା ତାହାକେ ଦେବାର୍ କଥା। ପୁଟଲ୍ ଚାଷ୍କେ ଥରେ କରିନେଲେ 3 ବରଷ ଯାକ ତାମାନେ ତାହାକେ ଅଲଗାବାର୍କେ ନାଇଁ ପଡ଼େ। ସେଥି ଉଷୋ ଉଷା ମାରି କରି ତାର୍ କେୟାର କରି କରି 3 ବରଷ ଯାକ ଆପଣମାନେ ସେଥିର୍ ଲାଭଟା ଯେନ୍ ଅଛେ ଉଠେଇ ପାରବେ। ଆଉ ବାକି ଜିନିଷ୍ ମାନେ ଯେନ୍ ଥିସି ସେଟା କିଛି ଟାଇମ୍ ଲାଗି ମିଲସି। ସେଥିର୍ ଲାଗି ଇହାଦେ ଯେନ୍ ଟାଇମ୍ରେ ବାକି ଜିନିଷ୍ ମାନେ କମ୍ ଅଛେ, ସେଥିର୍ ଲାଗି ମହଙ୍ଗା ଅଛେ। ଆରୁ ପୁଟଲ୍ ଜିନିଷ୍ଟା ଟିକେ ଇହାଦେ କମ୍ ଅଛେ, ଶସ୍ତା ଅଛେ। ହେଲେ ବାକି ଜିନିଷ୍ ମାନେ ଯେନ୍ ଆସ୍ବା, ବାକି ଯେନ୍ ଟମାଟର୍ ହେଲା, ଝୁଲେର୍ ହେଲା, ଭେଣ୍ଡି ହେଲା, ଆଉ ବି ଯାହା ଯାହା ସବଜି ଅଛେ, ସେଟା ଯେନ୍ ଟାଇମ୍ରେ ବେଶୀ ମିଲବା, ଇଟା ଟିକେ କମ୍ ତେଲ୍ ଯିବା। ଇଟା ଖରା ମାସେ ଟିକେ ଆଉ ଶୀତ୍ ମାସେ ଟିକେ କମ୍ ହେସି, ବାକି ଟାଇମ୍ରେ ଭଲ୍ ହିସାବେ ବାହାରସି। ତ ସେ ଟାଇମ୍ରେ ଇଥିର୍ ରେଟ୍ ହେସି। ଆକ୍ଚୁଆଲି ଇଟା ସବୁଦିନ ବାହାରସି, ଖରା ମାସେ ଟିକେ କମ୍ ହେସି, ଖରା ମାସେ ଆରୁ ଶୀତ୍ ମାସେ ଟିକେ ଟିକେ କମ୍ ହେସି, ବାକି ବାହାରୁଥିସି, କମ୍ କମ୍ ବାହାରୁଥିସି। ଗୁଟେ ଚାଷୀଟେ ଯଦି କେନ୍ସି ଚାଷ୍ କରବାର୍ ଲାଗି, ଏନ୍ତା କେନ୍ ପନିପରିବା ଚାଷ୍ କରବାର୍ ଲାଗି ଯଦି ଚାହୁଁଛେ ବେଲେ, ତ କରୁଛନ୍ ବି, ଚାଷୀମାନେ ବହୁତ କରୁଛନ୍। ଲେକିନ୍ ପୁଟଲ୍ ମୁଇଁ ହେଟା କହେମି ଯେ ପୁଟଲ୍ ଚାଷ୍ ଆକ୍ଚୁଆଲି କରବାର୍ କଥା। କାଁ କରି ବଏଲେ ଥରେ କରିନେଲେ ଏଟା 3 ବରଷ ଯାକ ଯାଉଛେ, ଖାଲି ମଝି ମଝି ତାହାକେ ଟିକେ କେୟାର କରବାର୍କେ ପଡୁଛେ। ତ ଇଟା ଦେଖୁନ୍, ପୁଟଲ୍ ଏନ୍ତା ହିସାବେ ଫଲିଛେ ଇଟା। ଏବେ ପୁଟଲ୍ ତୁଲା ହେଇଛେ, ତ ସେଥିର୍ ଲାଗି କମ୍ ଦିଶଛେ ତାର୍ ଫଲ୍ଟା, ଫିର୍ ବି ବହୁତ ଅଛେ ଗୁଟେ ହିସାବେ ଆମେ ଦେଖମା ବେଲେ। ଇ ହିସାବେ ପୁଟଲ୍ ଚାଷ୍ କରାହେସି ଭାଇମାନେ। ଆପଣମାନେ ଯଦି ଚାହେଁବେ ବେଲେ କି ଯେନ୍ ଚାଷୀ ଭାଇମାନେ କରବାର୍ ଲାଗି ଚାହୁଁଛନ୍ ବେଲେ ସେ ନିଶ୍ଚୟ କରବେ ଏଇ ଜିନିଷଟା, ବହୁତ ଫାଇଦା ଏଥି ଅଛେ। କାଁ କରି ବେଲେ ପୁଟଲ୍ ଚାଷ୍ରେ ଆମେ 8 ଦିନେ 10 ଦିନେ ଥରେ ଆମେ ପୁଟଲ୍କେ ତୁଲିଥାଉଁ, ତୁଲସୁଁ। ତ 8 ଦିନରେ ସେ ପୁଟଲ୍ ମାନେ ଯେନ୍ଟା ଛୋଟ୍ ଛୋଟ୍ଟା ଥିସି, ସେଟା ବଡ଼୍ ହେଇଯାଇଥିସି। ଆର୍ ସେଟା ତୁଲି ନେଲେ ଫେର୍ ଛୋଟ୍ ଛୋଟ୍ ସେ କଷି ଯେନ୍ ବୋଲସନ୍, ସେଟା ଷ୍ଟାର୍ଟ ହେଇଯାଏସି। ଆର୍ ଫେର୍ 8 ଦିନ ପରେ ଫେର୍ ସେଟାକେ ତୁଲା ଲାଗ୍ସି। ଦେଖୁନ୍। ପୁଟଲ୍ ଏଭେ ତୁଲିକରି ଫେର୍ ବି ବହୁତ ଫଲିଛେ। ଆପଣମାନେ ଚାହିଁଲେ ଇ ଚାଷ୍ କରିପାରବେ। ଆର୍ କରୁଛନ୍ ବି ବହୁତ ମାତ୍ରାରେ, ଇ ଆମର୍ ଇ ପୁଟଲ୍ ଚାଷ୍ କରୁଛନ୍। ସେଥିର୍ ଲାଗି ଇହାଦେ ସେ ବହୁତ ବାହାରୁଛେ, ତ ସେଥିର୍ ଲାଗି ତାର୍ ରେଟ୍ଟା ଟିକେ କମ୍ ଅଛେ ଇହାଦେ। ତ ଧନ୍ୟବାଦ ଭାଇମାନେ, ଇ ଭିଡ଼ିଓ ଦେଖବାର୍ ଲାଗି। ପୁଟଲ୍ ଚାଷ୍ ଦେଖଲେ, ଆମର୍ ଖେତ୍ ବି ଦେଖଲେ, ଧାନ୍ ଚାଷ୍ ଦେଖଲେ। ତ କେନ୍ତା ଲାଗଲା ଭିଡ଼ିଓ ଆପଣ କମେଣ୍ଟ କରିକି ବତାବେ। ଆପଣଙ୍କର ଏରିଆରେ କେନ୍ଟା ପନିପରିବା ବାହାରସି, କେନ୍ତା ଚାଷ୍ ହେସି, କେନ୍ ଚାଷ୍ କରସନ୍, ତ କମେଣ୍ଟରେ କହେବେ, ଜଣାବେ। ତ ଭାଇମାନେ, ଇଟା ହଉଛେ ଆମର୍ ବୋରିଂ, ଲାଇନ୍ ନାଇନ ବର୍ତ୍ତମାନ, ନେଲେ ମୁଇଁ ଚଲେଇ କରି ଆପଣମାନଙ୍କୁ ଦେଖେଇ ନେଇ ଥିତି। ତ କାଁ କର୍ମା କହ, ଇହାଦେ ବର୍ତ୍ତମାନ ତ ଲାଇନ୍ ନାଇନ, କେତେବେଲେ ଲାଇନ୍, ବହୁତ କମ୍ ଲାଇନ୍ ରହୁଛେ, ଯାହାଦ୍ୱାରା ପନିପରିବା ଯେନ୍ ବି ଚାଷ୍ କରାହଉଛେ ସବୁ ମରି ବି ଯାଏସି କେତେବେଲେ, କେତେବେଲେ ରେଟ୍ କମ୍ ଥିସି। ତ ଇଟା ହଉଛେ ଭାଇ ଚାଷୀର ଲାଇଫ୍। କେନ୍ସି ଚାଷ୍ଟେ କଲେ ତାର୍ ଠିକ୍ ରେଟ୍ ପେଇ ନାଇଁ ପାରେ, ତାର୍ ଯେତ୍କି ଭ୍ୟାଲ୍ୟୁ ସେ ଜିନିଷ୍ର ସେତ୍କି ପେଇ ନାଇଁ ପାରେ। ଆରୁ ସବୁ ଜାଗାରେ ଶୋଷଣ ତାର୍ ଉପରେ ହେସି। ତ ଆପଣମାନେ ତ ଭିଡ଼ିଓ ଦେଖଲେ ସବୁ ଜିନିଷ୍। ତ ଯଦି ଭିଡ଼ିଓଟା ଆପଣଙ୍କୁ ଟିକେ ବି ଯଦି ଇନଫର୍ମେଟିଭ୍ ବାଗିର୍ ଲାଗିଛେ ବେଲେ ଭିଡ଼ିଓକେ ଲାଇକ୍ କରୁନ୍, ଆଉ ଏନ୍ତା ଭିଡ଼ିଓ ମାନେ ଆପଣମାନଙ୍କର ଲାଗି ମୁଇଁ ଆନୁଥିମି, ସେଥିର୍ ଲାଗି ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆଶା କରୁଛେଁ ଗୁଟେ ଚାଷୀ ଘରର୍ ପିଲାକେ ଆପଣମାନେ ସପୋର୍ଟ କରବେ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ ବୋଲିକରି। ତ ଜୟ ହିନ୍ଦ, ଜୟ ଭାରତ।